ହରି ବୋଲ। ହରି ବୋଲ। ହରି ବୋଲ। ଜୟ ଜୟ ମାଣିକେଶ୍ୱରୀ, ଜୁହାର ମା, ଜୟ ଜୟ ମାଣିକେଶ୍ୱରୀ। ହ୍ୟାଲୋ ଏଭ୍ରିୱାନ୍, ଜୟ ମା ମାଣିକେଶ୍ୱରୀ। ସବୁ ଗୁରୁଜନ ମାନକେ ମୋର୍ ସାଦର ପ୍ରଣାମ, ନମସ୍କାର ଆଉ ସାନ୍ ମାନକେ ବହୁତ ବହୁତ ସ୍ନେହ ଆଦରର ସହିତ ସ୍ୱାଗତ କରୁଛେଁ ଆଜିର୍ ଭିଡ଼ିଓକେ। ଆଶା କରୁଛେଁ ଆପଣ ସମସ୍ତେ ଭଲ୍ ଥିବେ ବୋଲିକିନା। ତ ଆଜି ମୁଇଁ ଆମର୍ ଚତ୍ରିଆ ପର୍ବର ବ୍ଲଗ୍ ସେୟାର କରୁଛେଁ। ଚତ୍ରିଆ ନବରାତ୍ରିର ପହଲା ଦିନେ ମୁଇଁ ସକାଲୁ ଉଠିକିନା ପୂଜା ଘରକେ ନୁଡ଼ା କଲି। ଦେଖନ୍, ଆମର୍ ପୂଜା ଘର କେତେ ସୁନ୍ଦର ଦିଶୁଛେ। ଆମର୍ ପୂଜା ଘରନେ ମାଠି ଲିପସୁଁ ତ ନୁଡ଼ା କଲେ ବହୁତ ସୁନ୍ଦର ଦିଶସି। ଆରୁ ଚତ୍ରିଆ ବିଷୟରେ ମୁଇଁ କାଣା କହିବି, ସମସ୍ତେ ପଶ୍ଚିମ ଓଡ଼ିଶା ବାଲେ ତ ଜାଣିଛନ୍ ନା। ଚତ୍ରିଆନେ ଆମର୍ ପିତୃପିତା, ଆମର୍ ଇଷ୍ଟ ଦେବୀ ଦେବତା, ଆମର୍ ଗ୍ରାମ ଦେବୀ ଠାକୁରାଣୀ ମା ମାନକର୍ ପୂଜା ହେସି। ଆର୍ ପୂଜାନେ କେତେଟା ସ୍ପେସିଫିକ୍ ଜିନିଷ୍ ଚଢ଼ା ଯାଏସି, ଯେନ୍ତା କି ଦେଖୁଥିବେ ଅରେଞ୍ଜ କଲର୍‌ର ଫୁଲ୍, ଏଟାକେ ପଲସା ଫୁଲ୍ କହେସୁଁ। ତ ଏଇ ଫୁଲ୍ ମୁଇଁ ବହୁତ ସାରା ଆଣିଥିଲି, ଅଧା ମୁଇଁ ପୂଜା କଲି ଆର୍ ଅଧା ଆଉ ଜଣେକେ ଦେଲି। ଆରୁ ଇନେ ମହୁଲ୍, ଚାହାର୍, ଆମ୍, ଇ ସବୁ ଜିନିଷ୍ ବି ଚଢ଼ା ଯାଏସି। ତ ପୂଜା ସରାଇ ଦେଲା ପରେ 2 ଦିନ୍ ତକ୍ ମୁଇଁ ଘର୍ ଦୁଆର୍ ଟିକେ ସଫା ସୁତରା କରବାନେ ଲାଗି ଯାଇଥିଲି। କାଏଁଯେ କି ନୂଆଖାଇ ପରା ଚତ୍ରିଆ ବି ଆମର୍ ଲାଗି ବହୁତ ବଡ଼୍ ପର୍ବ ପଶ୍ଚିମ ଓଡ଼ିଶା ବାଲେ ଲାଗି। ତ ନୂଆଖାଇନେ ଯେନ୍ତା ଘର୍ ଦୁଆର୍ ସଫା ସୁତର୍ କରାହେସି, ଚତ୍ରିଆରେ ବି ହେନ୍ତା ସଫା ସୁତର୍ କରାହେସି। ଆଗେ ତ ମୁଇଁ 1 ସପ୍ତାହ, 2 ସପ୍ତାହ ଆଗରୁ ସଫା ସୁତର୍ କାମ୍ ଷ୍ଟାର୍ଟ କରି ଦଉଥିଲି ନା, ବାକି ଏବେ ଟିକେ ବିଜି ସେଡ୍ୟୁଲ୍ ଲାଗି ମୁଇଁ ଦିନେ 2 ଦିନ୍ ଏକା ପାଏସି। ଆଉ ହେଥିର୍ ଲାଗି ମୁଇଁ ଇଟା ଟିକେ 2 ଦିନ୍ ତକ୍ ଲଗାତାର୍ କଣ୍ଟିନ୍ୟୁଅସଲି ଘର୍ ଦୁଆର୍ ଟିକେ ସଫା ସୁତର୍ କଲି। ଟିକେ ଟିକେ କିନା ତ ସବୁ କରି ପକଉଥିସି, ବାକି କେତେଟା ଜିନିଷ୍ ଛାଡ଼ି ହେଇଯାଇଥିସି। ଆରୁ ହେଟା ମୁଇଁ ଆଜି କଲି। ତ ସଫା ସୁତର୍ କରବା ଆଗରୁ କାମ୍ କରବାର୍ ଥିଲା ଦିନ ମୁଇଁ ଆଗେ ଖାନା ବନେଇ ପକେଇଦେସି, କାଏଁଯେ କି କାମ୍ କରବାର୍ କରବାଟା ଟିକେ ଲେଟ୍ ହେଇଗଲା ବେଲେ ଭୋକେ ହେଇଯାଏସୁଁ। ହେଥିର୍ ଲାଗି ଆଗେ ଭାବଲି ଯେ ଖାନା ବନେଇ ଦେଇଥିସି, ତାକି ଭୋକ୍ କଲା ବେଲେ ଆମେ ଆରାମସେ ଖାଇ ପାରମୁ ବୋଲିକିନା। ତ ଇନେ ଯାହା ବି ଘରେ ଶାଗ୍ ସବଜି ଥିଲା, ହେଟା ମାନକେ ମୁଇଁ ଇଟା କାଟୁଛେଁ। ଆରୁ ଗୁଟେ ମିକ୍ସ ତରକାରୀ ବନାବି ବୋଲିକିନା। ହେନ୍ତା ବି କିଛି ଶାଗ୍ ସବଜି ଖାଇବାର୍ ଲାଗି ଇଚ୍ଛା ହିଁ ନାଇଁ ଲାଗ୍ବା ଖରା ମାସ୍ ଲାଗି। ଖାଲି ବହଲ୍ ଶାଗ୍ ଟିକେ, ଚେଁଚ୍ ଶାଗ୍, ଦହି ବାଇଗନ୍, ଭେଣ୍ଡି ଖଟା, ଖଡ଼ା ତରକାରୀ, ଇ ସବୁ ଜିନିଷ୍ ମାନେ ଇଚ୍ଛା ଲାଗୁଛେ। ବାକି ଇ ସବୁ ଜିନିଷ୍ ମାନେ ମୁଇଁ ଟିକେ ରାନ୍ଧି ନାଇଁ ଜାନେ, କାଏଁଯେ କି ମୁଇଁ କୁକିଂ ନେ ଟିକେ ପରଫେକ୍ଟ ନାଇଁ ସେ, ଆର୍ କେବେ ପରଫେକ୍ଟ ହେବାର୍ ଲାଗି ଚେଷ୍ଟା ବି ନାଇଁ କରି। ହେଥିର୍ ଲାଗି କିଏ ମୋର୍ ବନେଇଲା ଖାନାକେ ବାଖନିଲେ, ମତେ କିଛି ଫରକ୍ ବି ନାଇଁ ପଡ଼େ କି ଖରାପ୍ ବି ନାଇଁ ଲାଗେ। କାଏଁଯେ କି ମୁଇଁ କେବେ ଭଲ୍ କିନା ଖାନା ବନେଇବି ଆର୍ ଖାନା ବନେଇକିନା ଫ୍ୟାମିଲି ମେମ୍ବର୍ସକେ ଇମ୍ପ୍ରେସ୍ କରବି, ଇ ସପନା କେବେ ବି ନାଇଁ ଦେଖିଥେଇ। ମୁଇଁ ଗୁଟେ କର୍ମଜୀବୀ ମହିଳା ହେବାର୍ ସପନା ଦେଖିଥିଲି, ତାକି ମୋର୍ ଫ୍ୟାମିଲିକେ ମୁଇଁ ଫାଇନାନ୍ସିଆଲି ସପୋର୍ଟ କରି ପାରବି ବୋଲିକିନା। ତ ହେଥିର୍ ଲାଗି କେବେ କୁକିଂକେ ମୁଇଁ ଏତେ ଧ୍ୟାନ୍ ବି ନାଇଁ ଦିନା। ଆରୁ ହେନ୍ତା ବି ବେଶୀ ସ୍ପାଇସି ଖାନା ମୁଇଁ ଟିକେ ନାଇଁ ଖାଏ। ଆରୁ ବାକି ହାଉସୱାଇଫ୍ ମାନକେ ମୁଇଁ ବହୁତ ରେସପେକ୍ଟ ଦେସି, କାଏଁଯେ କି ସେମାନେ ତାଙ୍କର୍ ଜୀବନ ପୁରା ନ୍ୟଛାବର କରିଦେସନ୍ ନିଜର୍ ଫ୍ୟାମିଲି ଲାଗି। ସକାଲ ପାଇଲେ ଉଠିକିନା ସେ ଘର୍ ଦୁଆର୍ ଝାଡ଼ୁ ପୋଛା, ପିଲା ଛୁଆ ସମ୍ଭଲାବାଟା, ଖାନା ବନାବାଟା, କପଡ଼ା ଲତା ଧୁଆ ଧୁଇ, ଇ ସବୁ ନେ ଏକା ବିଚରି ମାନେ ଜୀବନ ନ୍ୟଛାବର କରିଦେସନ୍। ମୁଇଁ ମୋର୍ ମା'କେ ଦେଖିଛେଁ, ସେ ବି ଗୁଟେ ଗୃହିଣୀ, ତ ହେଥିର୍ ଲାଗି ମୁଇଁ ସବୁ ହାଉସୱାଇଫ୍ ମାନକେ ରେସପେକ୍ଟ କରସି। ଗୁଟେ ମହିଳା ଯଦି ଜବ୍ କରି ଯାଉଛେ ବୋଇଲେ ସେଟା ତ ସମସ୍ତଙ୍କେ ଦିଶସି, ସେ ବାହାରକେ ଯାଇକିନା କମଉଛେ ବୋଲିକିନା। ବାକି ଘରେ ରହିକିନା ଦିନ ରାତ ଘର୍ ସମ୍ଭଲାବାଟା ଟିକେ ନାଇଁ ଏକା ଦିଶେ ଲୋକମାନକେ। ହେଥିଲାଗି ମୁଇଁ ଗୃହିଣୀ ମାନକେ ବହୁତ ରେସପେକ୍ଟ କରସି, ସାଲ୍ୟୁଟ୍ ଏ ସେମାନକେ। ତ ଏଇଟା ମୁଇଁ ଖାନା ପିନା ବନେଇ ଦେଲା ପରେ ସେଟାକେ ଅଲଗା ରଖିଦେଲି, ତାକି ଇଟାକେ ମୁଇଁ ଯେ ସଫା କଲା ବେଲେ ଏଇଟା ଧୁଲ୍ ଧୁଲା ଛିଟକିବା ବୋଲିକିନା, ଆର୍ ମୁହଁନେ ଟିକେ କଭର୍ କରିଦେଲି, କାଏଁଯେ କି ଡଷ୍ଟ ହେଲେ ମତେ ବି ଛିଙ୍କ୍ ଛୁଙ୍କା ହେଇଯାଏସି ବୋଲିକିନା। ଆରୁ ଏଇଟା ମୁଇଁ ଝରକାକେ ଏବେ ଝାଡ଼ୁନେ ଫାପରି ଦଉଛେଁ। ତ ମୁଇଁ ସବୁବେଲେ ଝରକାନେ ଜାଲି ଲଗେଇକିନା ରଖ୍ସି, ହେଥିର୍ ଲାଗି ଯାହା ବି ରନ୍ଧା ବଢ଼ା କଲା ତେଲ୍ ମସଲା ମାନେ ଝରକାନେ ନାଇଁ ଛିଟକେ ନା, ଜାଲିନେ ଛିଟକି ଯାଏସି। ଆର୍ ସେଆଡ଼ୁ ବି ଯେନ୍ ଡଷ୍ଟ ଆସବାର୍ କଥା ହେଟା ବି ଭିତରକେ ନାଇଁ ଆସେ, ଜାଲିନେ ଏକା ରହିଯାଏସି। ହେଥିଲାଗି ମୁଇଁ ଜାଲିକେ କାଢ଼ିଦେଲି ଆର୍ ଟିକେ ସଫା କରିଦେଲି। ତାପରେ ଏଇଟା ସର୍ଫ ଟିକେ ଗୁଲିକିନା ମୁଇଁ ସବୁଆଡ଼େ ରେତି ଦଉଛେଁ। ତ ଏନ୍ତା କାମ୍ ତିହାର୍ ଥିବା ବେଲେ ଏକା ଡିପ୍ କ୍ଲିନିଂ ଟିକେ କରି ହେସି। ଆର୍ ବାକି ତ ମୁଇଁ ଏନ୍ତା ସବୁବେଲେ ଟିକେ ଟିକେ ଉପରେ ଉପରେ ପୁଛି ପୁଛା ଦଉଥିସି। ଆରୁ ଏନ୍ତା ପୂଜା ପାଠ୍ ବେଲକେ ଏକା ସର୍ଫ ଫର୍ଫ ଦେଇକିନା ଟିକେ ଭଲସେ ରେତି ରୁତା କିନା ସଫା କରଲେ ଭଲ୍ ଲାଗ୍ସି, ଟିକେ ଫ୍ରି ଲାଗ୍ସି। ଆରୁ ଇନେ ସ୍ପ୍ରେରେ ବି ଟିକେ ମୁଇଁ ମିଶେଇ ଦେସି, ତାକି ଭଲ୍ ଟିକେ ବାସ୍ନା ଦଉ ବୋଲିକିନା। ତ ଇ ଝରକା ସରେଇଲା ପରେ ଆର୍ ଗୁଟେ ଝରକା ବି କରବାର୍ ଅଛେ। ଏବେ ମୁଇଁ ସବୁଟାକେ ଟିକେ ସର୍ଫ ପାଣିରେ ମାଜି ଦେଲା ପରେ ଇଟା ଗୁଟେ କପଡ଼ାକେ ଓଦା କରିକିନା ଟିକେ ପୁଛି ଦଉଛେଁ। ଏନ୍ତା ପୁଛି ଦେଲେ ବୋଲେ ସବୁ ମଇଲା ସବୁ ପଲେଇ ଯାଏସି ଆଉ ବହୁତ୍ ସଫା ଦିଶସି, କିଚେନ୍ ପୁରା ଚକ୍ ଚକ୍ କରସି। ତ ଏବେ ଇଟା ମୁଇଁ ଓଦା କନା କରିକିନା ପୁଛୁଛେଁ। ଆରୁ ତାପରେ ଇ ଝରକା ସରଲା ପରେ ମୁଇଁ ନେକ୍ସଟ ଝରକା ସଫା କଲି। ତ ଇନେ ନା ମୁଇଁ ବହୁତ୍ ଦିନ୍ ହେଲା ବନ୍ଦ କରିକିନା ରଖିଛେଁ ଇ ଝରକାକେ, ନାଇଁ ଖୁଲବାର୍ ଇ ଝରକାକେ ମୁଇଁ, କାଏଁ ଯେ କି ଇ ଝରକା ନ ବାହାର ଡଷ୍ଟ ଆସିଯାଏସି ବେଶୀ, କାଏଁ ଯେ ଇନେ ବର୍ତନ ଷ୍ଟାଣ୍ଡ ଅଛେ ହେଥିର୍ ଲାଗି, ଆରୁ ବର୍ତନରେ ମାନେ ବି ଲାଗିଯାଏସି। ଆର୍ ମେନ୍ କଥା ହେଲା ଇ ଆଡ଼ୁ ମୂଷା ବେଶୀ ଆସୁଥିଲା, ପୁରା ବହୁତ ମୂଷା ପଲେଇ ଆସୁଥିଲେ। ଆର୍ ମୂଷା ମାନେ ଘରେ ଆସିକିନା ଛୁଆ ଜନ୍ମ କରିଦଉଥିଲେ। ତ ହେଥିର୍ ଲାଗି ମୁଇଁ ଭାବଲି ଯେ ଇ ଝରକାକେ ଏକା ପୁରା ବନ୍ଦ କରିଦେଇଥିସି, ତାକି ମୂଷା ଆସ୍ବା ଚିନ୍ତା ବି ନାଇଁ ଥାଏ ନା କି ଖୁରିକିନା ନା ଡଷ୍ଟ ଲାଗ୍ବା ଚିନ୍ତା ବି ନାଇଁ ଥାଏ ନା ବୋଲିକିନା। ତ ଏବେ ଇଟାକେ ମୁଇଁ ନାଇଁ ଖୁଲିନା, ବାହାର୍ ନାଇଁ କରିନା, ଇନେ ଏକା ଏନ୍ତା ଡାଇରେକ୍ଟ ଉପରେ ଚଢ଼ିକିନା ଏଟାକେ ମୁଇଁ ପୁଛି ଦଉଛେଁ। ଆର୍ ଯେହେତୁ ଝରକା ବନ୍ଦ ଅଛେ, ତ ଇନେ ଏତେ ଡଷ୍ଟ ବି ନାଇଁ ଲାଗ୍ବା, ତ ବେଶୀ ମେହନତ୍ ବି ନାଇଁ ଲାଗି। ଆରୁ ଟିକେ ପୁଛି ଦେଲାକେ ସଫା ହେଇଗଲା। ଆର୍ ଇଟା ସରଲା ପରେ, ବୋଇଲେ ଆଜିର୍ କାମ୍ ଏତ୍କି ଏକା ନା, କିଚେନ୍ର ଇ କାମ୍ ଏକା ବାକି ଥିଲା ନା, ତ କାଲ୍କେ ବାକି ନେକ୍ସଟ କାମ୍ କରବାର୍ ଅଛେ। ତ ଆପଣମାନେ ଦେଖୁଥନ୍ ଭିଡ଼ିଓକେ। The next day. ତ ଇଟା ତାର୍ ନେକ୍ସଟ ଦିନ୍, ମୁଇଁ ଇଟା ପୁରୀ ସବଜି ବ୍ରେକଫାଷ୍ଟ ବନଉଥିଲି। ଆରୁ କିଚେନ୍ର କାମ୍ ତ ସରେଇ ଦେଇଥିଲି ନା, ବାକି ହଲ୍ର କାମ୍ ଟିକେ ବାକି ଥିଲା ତା। ତ ଆଜି ହଲ୍ର କାମ୍ କରବାର୍ ଥିଲା ମକେ, ହେଥିଲାଗି ଭାବଲି କି ଫାଷ୍ଟ ବ୍ରେକଫାଷ୍ଟ ବନେଇ ଦେସି, ଆର୍ ତାର୍ ପରେ କାମ୍ ଧାମ୍ ଷ୍ଟାର୍ଟ କରବି ବୋଲିକିନା। ତ ଇଟା ମୁଇଁ ପୁରୀ ଆର୍ ସବଜି ବାବୁକେ ବହୁତ ପସନ୍ଦ, ମୋର୍ ପୁଅ ବହୁତ ଖୁସି ହେଇକିନା ଖାଇସି ପୁରୀ, ହେଥିଲାଗି ମୁଇଁ ପୁରୀ ବନେଇ ଦଉଥିଲି ଆଜି। ଆରୁ ପର୍ଦା ମାନେ ଟିକେ ସଫା କରବାର୍ ଥିଲା, ଆରୁ ଝରକା ମାନକେ, ସିଲିଂ ମାନକେ ଟିକେ ଝାଡ଼ବାର୍ ଥିଲା, ହେନେ ଟିକେ ମକରା ମାନେ ଜାଲି ଜୁଲା ବି ବନେଇ ଦେଇଥିସନ୍ ବୋଲିକିନା। ତ ବ୍ରେକଫାଷ୍ଟ ବନେଇ ସାରଲା ପରେ ମୁଇଁ ପର୍ଦା ମାନକେ ଇନେ ଖୋଲୁଛେଁ। ଆର୍ ପର୍ଦା ମାନେ ତ ଘର୍ ଭିତରେ ଥିସି, ହେଥିଲାଗି ବେଶୀ ମଇଲା ନାଇଁ ହୁଏ, ବାକି ନିୟମ ହିସାବେ ଟିକେ ଟିକେ ସଫା କରବାକେ ପଡ଼୍ସି, ଏନ୍ତା ଅକେଜନାଲି ପର୍ବପର୍ବାଣୀ ଟାଇମ୍ରେ। ତ ଇନେ ଆମେ ପର୍ଦା ମାନକେ ସବୁ ଖୋଲିଦେଲୁ, ଆରୁ ବାବୁ ଇଟା ଆମର୍ ଆଗେ ପଛେ କିନ୍ଦରୁଛେ। ପର୍ଦା ମାନକେ ଖୋଲଲା ପରେ ମୁଇଁ ଇଟା ମୋର୍ ଫେସ୍କେ ଟିକେ କଭର୍ କରିଦେଲି, କାଏଁ କି ସିଲିଂ ଝାଡ଼ଲା ବେଲେ ମକରା ମକରି ମାନେ ଫେର୍ ପଡ଼ି ଯାଏସନ୍, ହେଥିର୍ ଲାଗି। ଆର୍ ତାପରେ ଇଟା ମୁଇଁ ସଫା କରୁଛେଁ, ଆରୁ ଅକେଜନାଲି ଟିକେ ଟିକେ କରସି। ଇ ସବୁ ଜିନିଷ୍ ତ ଡେଲି ଡେଲି କରି ନାଇଁ ହୁଏ, ଡେଲି ଡେଲି ମକରା ଜାଲି ମାନେ ସଫା ବି କରି ନାଇଁ ହୁଏ। ଏନ୍ତା ପର୍ବପର୍ବାଣୀ ଟାଇମ୍ରେ ହିଁ ଟିକେ ମଉକା ମିଲସି ସଫା କରବାର୍ ଲାଗି। ଏନ୍ତା ବି ବେଶୀ ମକରା ଜାଲି ନାଇଁ ଲାଗିଥାଏ କି ବେଶୀ ମଇଲା ନାଇଁ ହେଇଥାଏ, ଉପରେ ଉପରେ ଟିକେ ସଫା କଲାକେ ସବୁ ପଲେଇ ଗଲା। ଆରୁ ଇଟା ସଫା କରି ସାରଲା ପରେ ମୁଇଁ ଝରକାକେ ବି ଝାଡ଼ି ଦେଇଥିଲି। ଏନ୍ତିକି ଇ ଝରକାନେ ବି ମୁଇଁ ଜାଲି ଲଗେଇକିନା ଏକା ରଖ୍ସି। କାଏଁ ଯେ କି ମଶାର ଡର୍ ନେ, ମୁଇଁ ତ ଆଗନୁ ବି ଭିଡ଼ିଓନେ କହିଛେଁ ଯେ ମଶାକେ ଡରିକିନା ମୁଇଁ ସବୁଆଡ଼େ ଜାଲି ଲଗେଇ ଦେଇଥିସି ବୋଲିକିନା। ତ ଦେଖନ୍, ଇନେ ବି ମୁଇଁ ଜାଲିକେ କାଢ଼ିଦେଲି, ଆର୍ ତାପରେ ଇଟାକେ ବି ଟିକେ ମୁଇଁ ସଫା କରି ଦଉଛେଁ। ଆରୁ ବେଶୀ ମଇଲା ବି ନାଇଁ ହେଇଥାଏ, ହେତେ ବି ମଇଲା ନାଇଁ ହୁଏ, ଖାଲି ଡଷ୍ଟ ମାନେ ଯାହା ଟିକେ ଲାଗିଥିସି, ହେତ୍କି ଏକା ନା। ତାପରେ ମୁଇଁ ଇଟା ଖଟ୍କେ ଟିକେ ଧୋଇଦେଲି। ଖଟ୍ ଧୋଇଲା ପରେ ଇନେ ଯାହା ବି କପଡ଼ା ଲତା କାଚବାଟା ଇନେ ଏକା ଶୁଖେଇବି ବୋଲିକିନା। କାଏଁ ଯେ କି ଦେଖନ୍, ଏତ୍କି କାମ୍ କରୁ କରୁ ନା ଲେଟ୍ ହେଇଗଲାନ ମତେ। ମୁଇଁ ଟିକେ ବହୁତ୍ ସ୍ଲୋ ମାନେ ଏକା କାମ୍ କରିପାରସେଁ, ସ୍ପିଡ଼ ସ୍ପିଡ଼ କରି ନାଇଁ ପାରେ। ତ ଆମର୍ ଦୁଆରେ ପୁରା ଶୀତଲା ଢାକି ଦେଲାନା, ଖରା ନାଇଁ ନା, ଟିକେ ଟିକେ ଖରା ପଡୁଛେ। ତ ମୁଇଁ ହେ ଜାଗାନେ ଏକା ଖଟ୍କେ ରଖିଦେଇଛେଁ, ତାକି ହେନେ ଏକା ଏବେ ଧୁଇଲା କପଡ଼ା ମାନେ ପକେଇଦେଲେ ବୋଲେ ଶୁଖିଯିବା, ପାଏନ୍ ନିଥରି ଯିବା ବୋଲିକିନା। ତ ଏଇଟା ମୁଇଁ ଖଟ୍କେ ବି ପୁରା ଧୁଇଦେଲି, ସର୍ଫ ଟିକେ ଗୁଲିକିନା ଏଟାକେ ରେତି ଦେଲି। ଆରୁ ଏବେ ଇନେ ଯାହା ବି ଧୋଇଲା କପଡ଼ା ମାନେ, ସେଟା ମାନେ ପର୍ଦା ଆଉ ବିସ୍ତରର କପଡ଼ା ମାନେ ସବୁ ଆନିକିନା ଏନେ ପକେଇଦେଲି, ତ ପାଣି ନିଥରି ଗଲା। The next day. ତ ଆଜି ଆମର୍ ଚୈତ୍ରା, ଆରୁ ହେଥିର୍ ଲାଗି ଇନେ ସବୁ ସାମାନ ପତର୍ ରେଡ଼ି କରାହେଇଛେ। ଦେଖନ୍, ଏଟା ସବୁ ପୂଜା ସାମାନ ମାନେ, ଆର୍ ମୋର୍ କିଛି ଇନଭଲଭମେଣ୍ଟ ନାଇଁ ନା ଆଜି ପୂଜାନେ। ଆରୁ ଏଇଟା ସବୁ ମା କରିଛନ୍, ଆରୁ ଏଇଟା ସବୁ ଡୁରୁର୍ ମା କରିଛେ। ଆର୍ ଏ ପୁଆ, ଏଟେ, ଟେ, ଆମର୍ ପୂଜାରୀ ବୁଢ଼ା ରେଡ଼ି ହେଇକିନା ଆସିଗଲେ ଏଇଟା। ଓ, ସେ ଗୀତ ଗାଇଦେ, ସେ ଗୀତ ଗାଇଦେ। ହଁ, ଗାଇଦେ। ଫଲମୂଲ ମାନକେ ନାଇଁ ଛିବୁ। ଫଲମୂଲ ମାନକେ ନାଇଁ ଛିବୁ। ହେଟା ନାଇଁ, ସେ ଗୀତ ଗା। ତୋର ଫେଭରେଟ୍ ଗୀତ ଏବେ ଚାଲିଛେ ଯେ ଟ୍ରେଣ୍ଡ ନେ। ଛେପରି ଛେପରି ଦାମୁରିଆ ତ ତୋଳି ରେ, ତୋଳି ରେ, इस दुनिया, इस छपरी की फैनिया दुनिया बोली रे, बोली रे, छपरी छपरी ना बोलिया तो तोली रे, तोली रे, इस छपरी की फैनिया दुनिया बोली रे, बोली रे। ହଏ ରେ, ଆମ ବାବୁର ଗୀତ ଶୁନଲ ତ, ଏଇଟା ତାର ଏବେ ଫେଭରେଟ୍ ହେଇଯାଇଛେ, ରିସେଣ୍ଟ ଫେଭରେଟ୍। ଆର୍ ଗୁଟେ ଗୀତ। ହଁ, ଗା, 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 ହଁ। जाने मेरी जाने मन बचपन का प्यार मेरा भूल नहीं जाना रे। सच्चा तेरा प्यार है, जान जो दे दिया है, बचपन का धान मेरा भूल नहीं जाना रे। Thank you, bye bye, Tata. Thank you, bye bye, Tata. ତ ଏଇଟା ସବୁ ରେଡ଼ି ଚାଲିଛେ ଆମ ଘରେ, ଆର୍ ଟିକେ ଟାଇମ୍ ପରେ ପୂଜା ହେଇଯିବା ନା। ଆର୍ ଇଆଡ଼େ ଝୋଟି ଯେନ୍ ପକା ହେଇଥିଲା, ଏଟା ବି ଶୁଖିଗଲା ନା। ଆର୍ ଦେଖଉଛେଁ, ଇନେ ଫିର୍ ଛମଡ଼ା ବନା ହେଇଛେ ଏଇଟା। ଏଇଟା ଦେଖ, ଏଇଟା ଢାକି ଚୁଇଁ ଲଗେ। ଇନେ ବି ପୂଜା ହେବା, ଇନେ ବି ଝୋଟି ପକା ହେଇଛେ। ଇନର୍ ଝୋଟି ବି ଶୁଖିଗଲା ନା, ଟିକେ ଟାଇମ୍ ଲାଗବା ପୂଜା କରବାର୍ ଲାଗି। ସେ ଦୁଇ ପଟ କାଇଁ ଗଲେ? ଦେଖ ରେ, ଏଇଠି ପଳେଇଥିଲୁ। ସେ ଦୁଇ ଲୋକ କାଇଁ ଗଲେ ବୋ? ରେଡି ହଉଛନ୍। ରେଡି ହଉଛନ୍? ଆର୍ ଗୋଟେ ଖେଲା ଗାଧୁଛେ। ଗୋଟେ ଖେଲା ଗାଧୁଛେ। ପ୍ରତୀଶ ରେଡି ହଉଛେ, ଆର୍ ଗୋଟେ ଖେଲା, ନେ, ପ୍ରତୀଶ ରେଡି ହେଲା ନା ଖେଲୁଛେ। ହଁ। ଆର୍ ଗୋଟେ ଖେଲା ହେଇ ଲଗେ ଗାଧୁଛେ। ଓକେ, ଓକେ। ସେମାନେ ବି ଗାଧଲେ। ଏନ୍ତା ଡ୍ରେସ୍ ନା, ତିନ୍ ଲୋକଟା? ହଁ। ଜେଜେ। ଜେଜେ ଏନ୍ଦିଛନ୍, ସମାନ ସମାନ ଡ୍ରେସ୍ ଏନ୍ଦିଛନ୍ ତିନ୍ ଲୋକର୍ ଲାଗି। ତ ତିନ୍ ଲୋକ୍ ଡ୍ରେସ୍ ପିନ୍ଧଲା ପରେ ଦେଖେଇବି, ଇଟା ଗୁଟେ ଲୋକକେ ଦେଖନ୍। ହେଦେ, ଏବେ ଆମର୍ ତିନିଟା ବାବୁ ରେଡି ହେଲେ, ତିନିଟା ବାବୁ ପୁରା ମ୍ୟାଚିଂ ମ୍ୟାଚିଂ ଡ୍ରେସ୍ ପିନ୍ଧଛନ୍। A few moments later. ତ ଆମ ଘରେ ଚତ୍ରିଆ ପୂଜା ଷ୍ଟାର୍ଟ ହେଇଯାଇଥିଲା ନା, ଆରୁ ପଶ୍ଚିମାଞ୍ଚଳର ପରବ ହେଲେ ବି ସମସ୍ତଙ୍କ ଘରେ ଅଲଗା ଅଲଗା ବିଧି ବିଧାନରେ ପୂଜା ହେସି। ତ ଆମ ଘରେ ଘଣ୍ଟ ବହରା ଯାଏସି, ସେନର୍ ଗୁଟେ ଝଲକ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଦଉଛେଁ। ସବୁ ମୁଇଁ ସେ ତୋର ନାଇଁ ରୁକା ତ ସବୁ। ଚଉଲ୍ ଟିକେ ଥିଲା। ଓଇ, ଓଇ, ଧନ କେନ୍ତା ସୁନ୍ଦର କରି ଟିକେ। ଉପରକୁ ଦେଖ। ଉପରକୁ ଦେଖ ନା। ଆସ। ଆସ। ଉଠେ। ତ ଘର୍ ଭିତରେ ପିଦର୍‌ନେ ପୂଜା ହେଇ ସାରଲା ପରେ ଘଣ୍ଟ ବହରା ଯାଇଥିଲା। ଆରୁ ଆମର୍ ଘର୍ ପୂଜାନେ ସବୁ ସାନ୍ ଛୁଆମାନେ ଏକା ଘଣ୍ଟ ଭୁଇସନ୍, ହେଥିର୍ ଲାଗି ଆଗେ ଡୋରୁ ଭୁଥିଲା, ଆର୍ ଇ ବର୍ଷ ସାନ୍ ବାବୁ ଭୁଇଲା। ତ ଆମ ଘରର୍ ଯାହା ବି ପାରମ୍ପରିକ ପୂଜା ବିଧି ଅଛେ, ପିତୃପିତାକେ ପୂଜା କରବାଟା, ଇଷ୍ଟ ଦେବୀ ଦେବତା ମାନକେ ପୂଜା କରବାଟା, ସେଟା ମାନେ ଛୁଆମାନେ ବି ଶିଖନ୍ ଏବର୍ନୁ ସେ ସବୁ ଜିନିଷ୍‌କେ ବୋଲିକିନା ମା ସମସ୍ତଙ୍କେ ଇଟା ପୂଜା ପାଠ୍ ଟିକେ ଶିଖେଇ ଦେଇଥିସନ୍। ଆରୁ ସାନ୍ ବାବୁ ଆର୍ ଡୋରୁ କିନା ଏନେ କେନ୍ତା ପୂଜା କରୁଛନ୍ ଦେଖନ୍। ତ ଡୋରୁ ଯେନ୍ତା କଲେ ବାବୁ ହେନ୍ତା ହେସି, ହେଥିଲାଗି ଇଟା ଡୋରୁ ମୁଡ଼ିଆ ମାରଲାକେ ସେ ବି ମୁଡ଼ିଆ ମାରୁଛେ। ଆରୁ ଇ ବର୍ଷ ହେନ୍ତା କିନା ଆମେ ସମସ୍ତେ ମିଳିମିଶିକିନା ଚତ୍ରିଆ ପର୍ବ ମାନଲୁ। ବାକି ବାପାଙ୍କର ଏକା କମି ରହିଗଲା। ଆରୁ ସେ ଯେତେବେଲେ ବଞ୍ଚିଥିଲେ ସବୁ କିଛି ଆୟୋଜନ ବାପା ଏକା କରୁଥିଲେ। ହେଲେ ସେ ତ ନେଇ ନା ଇ ଦୁନିଆନେ, ହେଲେ ଯେନେ ବି ଥନ୍ ସେ ଭଲ୍ କିନା ଥନ୍, ଇଟା ମୁଇଁ ପ୍ରାର୍ଥନା କରସି। ଆର୍ ପୂଜା ସରି ସାରଲା ପରେ ଇଟା ଆମେ ସଭେ ବସଲୁ ଇଟା ପ୍ରସାଦ ଖାଇବା ଲାଗି। ଆର୍ ଇନେ ଡୋରୁ ସମସ୍ତଙ୍କେ ପ୍ରସାଦ ଦଉଛେ। ଫାର୍ଷ୍ଟ ତାର୍ ଜେଜେକେ ଦେଲା, ତାପରେ ତାର୍ ଅବୁକେ, ମକେ, ତାପରେ ତାର୍ ବାପାକେ, ତାର୍ ମାକେ, ଏନ୍ତା କିନା ସମସ୍ତଙ୍କେ ସେ, ପୂଜାରୀ ବୁଢ଼ା ବୋଲସନ୍ ହେଥିର୍ ଲାଗି ତାକେ, ଇଟା ସମସ୍ତଙ୍କେ ସେ ପ୍ରସାଦ ଦଉଛେ। ତ ଏନ୍ତା କିନା ଆମେ 2025ର ଚତ୍ରିଆ ଏକା ସାଙ୍ଗେ ମନେଇଲୁ। ଆରୁ ପ୍ରାର୍ଥନା କରସି ଭଗବାନନେ କି ସବୁ ପୂଜା ପାଠ ଆମେ ଏନ୍ତା ହିଁ ଏକା ସାଙ୍ଗେ ମନାହୁଁ ବୋଲିକିନା। ଆମର୍ ବାବୁମାନେ ବି ସବୁ ମିଳିମିଶିକିନା ଘରର୍ ପୂଜା ପାଠ ମାନେ କରନ୍ ଆର୍ ମିଳିମିଶିକିନା ରହନ୍ ବୋଲି ମୁଇଁ ପ୍ରାର୍ଥନା କରସି। ହରି ବୋଲ, ହରି ବୋଲ, ହରି ବୋଲ। ତ ଚତ୍ରିଆ ମାନି ସାରଲା ପରେ ବେଲବୁଡ଼ାକେ ଇଟା ମୁଇଁ ଗୋବର ଟିକେ ଢଲେଇ ଦଉଛେଁ, କାଏଁ ଯେ କି ଆଜି ଘଟ୍ ଆସବାର୍ ଅଛେ। ଆମର୍ ପରା ଠାକୁରାଣୀ ମା ଆଜି ବିଜେ କରବେ, ନଗର ପରିକ୍ରମା କରବେ, ଆଜି ଘଟ୍ ବୁଲବା ଲାଷ୍ଟ ଟାଇମ୍। ତ ଯେତେ ବି ଆମର୍ ନକଟିଗୁଡ଼ା ବାସୀ ଅଛନ୍, ସମସ୍ତେ ଆଜି ମା'କେ ବନ୍ଧାପଣା ଦେଇକିନା ଇଟା ବିଦା କରସନ୍ ବୋଲେ ଚଲେ। ଆଜି ଲାଷ୍ଟ ନା ଚତ୍ରିଆ ପର୍ବ। ତ ଆପଣ ଦେଖୁଥିବେ, ଇ ଲଗେ ସମସ୍ତଙ୍କର ଘରେ ଇଟା ଧୂପ୍ ଦୀପ୍ କୁହଲି ଯାଉଛେ, ପୁରା ମହକି ଯାଏସି ଆମର୍ ପଡ଼ା। ଇଟା ସମସ୍ତେ ମା'କେ ବନ୍ଦାପଣା ଦେଇକିନା ବିଦା କରସନ୍। ଆରୁ ଯେନ୍ ଦିନୁ ଚତ୍ରିଆ ନବରାତ୍ରି ଲାଗ୍ସି, ସେ ଦିନୁ ଠାକୁରାଣୀ ମା ଘଟ୍ ବୁଲସନ୍। ଆର୍ ଆଜି ଶେଷ ହଉଛେ ସେଟା। ତ ଦେଖୁଥିବେ, ଇଟା ଆମର୍ ପଡ଼ା, ଆମର୍ ଗଲିର ଦୃଶ୍ୟ। ସମସ୍ତଙ୍କର ଘରେ ଇଟା ଧୂପ୍ ଦୀପ୍ ଝୁଣା ପୁରା କୁହୁଲି ଯାଉଛେ। ତ ଏନ୍ତା କିନା ଆମର୍ ଇ ବର୍ଷ 2025ର ଚତ୍ରିଆ ପର୍ବ ବହୁତ ଭଲସେ ସମସ୍ତେ ମନେଇଲୁ। ଆଶା କରୁଛେଁ ସବୁବେଲେ ଏନ୍ତା କିନା ହିଁ ଭଲ୍ କିନା ମା ରଖିଥନ୍ ସମସ୍ତଙ୍କେ, ଆମର୍ ପଡ଼ାବାସୀକେ, ଆର୍ ସମସ୍ତେ ଏନ୍ତା ଖୁସିନେ ମନଉଥିସୁଁ।